Hello everyone, good morning, welcome back to my channel Daisy Sambalpuri ବ୍ଲଗ୍‌ର ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭିଡ଼ିଓକେ। କେନ୍ତା ଅଛନ୍ ଆପଣମାନେ? ହୋପ୍ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆଜିର ବ୍ଲଗ୍‌ଟା ମୁଇଁ ମର୍ଣ୍ଣିଂ ସନରାଇଜ୍‌ରୁ ଷ୍ଟାର୍ଟ କରୁଛେଁ। ଲଗଭଗ୍ ମୁଇଁ 5:50ରେ ଉଠିଥିଲି ଆଉ ଉପରକେ ଆସିକରି ସନରାଇଜ୍‌ର ଏନ୍ଜୟ ନେଉଥିଲି। ମର୍ଣ୍ଣିଂ ସନରାଇଜ୍ ଦେଖିଲେ ମାଇଣ୍ଡଟା ପୁରା ଫ୍ରେଶ୍ ହେଇଯାଏସି ଆଉ ମାଇଣ୍ଡରେ ଗୁଟେ ପଜିଟିଭ୍ ଏନର୍ଜି ପଲେଇ ଆଏସି, ଯେନ୍ଥିରେ କି ଆମେ ଦିନ ସାରା ପଜିଟିଭ୍ ଥିଙ୍କରେ ରହିପାରସୁଁ। ଉଠିଗଲା, ଶୋଇଥିଲା। ଆଦି, ଆଦି। ହାଇ ଫ୍ରେଣ୍ଡସ୍, ଆଜି ଗଲାନ ସଣ୍ଡେ ଆଉ ସକାଲର 9:30 ହେଇଗଲାନ। ମୁଇଁ ଗାଧି ଗୁଧା ସାରିଲିନ ଆଉ ଆଜି ସୋନାଘର ବି ଛୁଟି ଅଛି। ସଣ୍ଡେରେ ମୁଇଁ କାଣା କାଣା କରିଛେଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସ୍ପେଶାଲି ମତେ ଆଜି ଅଣ୍ଡା ତରକାରୀ ବନାବାର ଅଛି। ଆପଣମାନଙ୍କୁ ଦେଖାମି ମୁଁ ଅଣ୍ଡା ତରକାରୀ କେନ୍ତା କରି ବନାସି ଯେ। ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ତାହେଲେ ଚାଲୁନ୍, ମୁଇଁ ଭିଡ଼ିଓକେ ଷ୍ଟାର୍ଟ କରୁଛେଁ। ଏକ୍ଚୁଆଲି କାଣା ହେଲା ନା, ମୁଇଁ କ୍ୟାମେରାର ଭିଡ଼ିଓକେ ଅନ୍ କରି କରି ବନଉଥିଲି ଆଉ ମୋର ଫୋନ୍ ଏକା ସାଇଲେନ୍ସ ମୋଡ଼୍‌ରେ ଥିଲା। ବେଲେ ମୋର୍ ମାଇଁ କଲ୍ କରିଥିଲେ, ଜାଣି ବି ନେଇ ପାରିଲି ଆଉ ସେ କଲ୍ କଟିକିନା ମୋର୍ ଭିଡ଼ିଓ ବି ଅଫ୍ ହେଇଯାଇଛେ। ଫେର୍ ପଛେ ଦେଖିଲି କି ଭିଡ଼ିଓ ଅଫ୍ ଅଛି, ତାହାକେ ଫେର୍ ଅନ୍ କଲି। ଆଉ ଆପଣମାନେ ଦେଖିପାରୁଥିବେ ଏତ୍କି ଦୂର ପଲେଇ ଗଲାନ ଏଟା। ତ ମୁଇଁ କଢ଼େଇରେ ତେଲ୍ ପକେଇକିନା, ତେଲ୍ ଗରମ ହେଲା ପରେ ଟିକେ ହିଙ୍ଗ ପକେଇଥିଲି ଆଉ ତାର୍ ପରେ ତେଜ୍ ପତ୍ର ପକେଇ ଦେଇକିନା ପିଆଜ୍ ପକେଇ ଦେଇଥିଲି ଆଉ ପିଆଜ୍‌କେ ଟିକେ ଭାଜିକିନା ଏବେ ଟମାଟୋ ପକାଇଲି ହେଟା। ଆଉ ଅଣ୍ଡାକେ ବି ସେଟା ଛାନଲାଟା, ସେଟା ବି ମୋର୍ ସୁଟ୍ ହେଇ ନି ପାରଲାନ ଆରୁ। ଇଟାକେ ଟିକେ ଭଲସେ ଭାଜି ଦଉଛେଁ ଏବେକା, ଆଉ ଏଥିରେ ମସଲା ପକେଇଦେମି। ମସଲାକେ ମୁଇଁ ଆଗରୁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ଅଦା, ରସୁଣ, ଜିରା, ଶୁଖା ମିର୍ଚା ଆଉ ଇଲାଇଚି, ଲବଙ୍ଗ ଟିକେ ଦେଇ ଦେଇଥିଲି ଏଥିରେ। ଆପଣମାନେ ମୋର୍ ସବୁ ରେସିପିରେ ଦେଖୁଥିବେ ଯେ ମୁଇଁ ଖାଲି ଗ୍ରାଇଣ୍ଡିଙ୍ଗ କରି କରି ମସଲା ଦେସି, କାଏଁ ହେଲା ଯେ କି ମତେ ପ୍ୟାକେଟ୍ ମସଲା ଏତେ ଭଲ୍ ନି ଲାଗେ। ମୁଇଁ ବହୁତ କମ୍ ୟୁଜ୍ କରସି ହେଟା, ଖାଲି କେନ୍ ଚିପ୍ସ ଫିପ୍ସ ବନାଲେ ହେଟା ୟୁଜ୍ କରସି। ଆଉ ତରକାରୀ କି ଭଜା ବନାଲେ ମୁଇଁ ବିଲକୁଲ ବି ପ୍ୟାକେଟ୍ ମସଲା ନାଇଁ ଦିଏ। ଆଉ କାଏଁ ହେଲା ଯେ ମୁଇଁ ଏନ୍ତା କରସି ଯେ ଆପଣମାନଙ୍କୁ କହୁଛେଁ, ଆପଣମାନେ ଏନ୍ତା ନିଜେ ମସଲା ତିଆରି କରି କରି ଏକା ଗୁଟେ ତୁନ୍ ବନାବେ ଆଉ ପ୍ୟାକେଟ୍ ମସଲାରେ ଖାଲି ତୁନ୍ ବନାବେ। ଦେଖିବେ, ପ୍ୟାକେଟ୍ ମସଲାରେ ବନା ହେଲା ତୁନ୍‌ରେ ମସଲାର ଟେଷ୍ଟ ବେଶୀ ଆଏସି ଆଉ ସବଜିର ଫ୍ଲେଭର୍ ବହୁତ କମ୍ ଆଏସି। ଆଉ ଏନ୍ତା ନିଜେ ବନାଲା ମସଲାରେ ଦେଖିବେ ଯେ ସବଜିର ଫ୍ଲେଭର୍ ବହୁତ ବଢ଼ିଆ ଆଏସି। ଆଉ କେନ୍ ସବଜି ଗୁଟେ ଖାଇଲି ଭଲିଆ ଲାଗ୍ସି। ହେଲେ ପ୍ୟାକେଟ୍ ମସଲାରେ ବନାଲା ତୁନ୍‌ରେ ସବଜିର ଫ୍ଲେଭର୍ ହିଁ ନାଇଁ ଥାଏ। ମୁଇଁ ନି କହବାର୍ ଯେ ଆପଣମାନେ ମୋର୍ ଏନ୍ତା ହିଁ ବନଉନ୍ ଆର୍ ଖାଉନ୍ ବୋଲିକିନା। ଏତ୍କି କହେମି ଯେ ଥରେ ଭାବି ଦେଖବେ, ଆପଣମାନଙ୍କର ଦେହର୍ ଲାଗି ସବଜି ଭଲ୍ ଏ ନା ମସଲା ଭଲ୍ ଏ? ଆଉ ହେନ୍ତା ବି ଆଜିକାଲି ସମସ୍ତେ ପ୍ୟାକେଟ୍ ମସଲା ହିଁ ୟୁଜ୍ କରୁଛନ୍ ଆଉ ସେ ଟେଷ୍ଟ ଏକା ତାକର୍ ଆଦତ୍ ହେଇଗଲାନ। ସମସ୍ତଙ୍କର୍ ଘରର୍ ଖାନା ବନାବାର୍ ତରିକା ଅଲଗା ଅଲଗା, ସମସ୍ତଙ୍କର୍ ଟେଷ୍ଟ ଅଲଗା ଅଲଗା, ତ ହେନ୍ତା କଥା ନ। ଆଉ ଦେଖିପାରବେ, ମୋର୍ ମସଲା ପୁରା ସିଝି ଗଲାନ। ତାପରେ ମୁଇଁ ଏଥିରେ ଟିକେ ବାଗି ପାଣି ଦେଇଦେମି, ଯେନ୍ତା ଟିକେ ଭଲସେ ସିଝିଯିବା। ଏବେ ମୁଇଁ ଏଥିରେ ଆଲୁ ଗୁଟେ କାଟିକିନା ପକେଇ ଦେଇଛେଁ, ଏଟାକେ ଆଗରୁ ସିଝେଇ ଦେଇଥିଲି। ଆଉ ଏବେ ମୁଇଁ ଏଥିରେ ଅଣ୍ଡା ପକେଇ ଦଉଛେଁ। ସବୁ ଅଣ୍ଡାକେ ମୁଇଁ ଦୁଇ ଦୁଇ ଫାଲ୍ କରି କାଟି ଦେଇଥିଲି। ଏନ୍ତା ଫାଲ୍ ଫାଲ୍ କରି ପକେଇକିନା ବନାଲେ ଏକା ସୋନା ବହୁତ ପସନ୍ଦ କରସନ୍। ଆଉ ଏଥିର ଭିତରେ ସବୁ ମସଲା ବି ପଶି ପାରସି। ଆଉ ଦେଖିପାରବେ ମୋର୍ ଅଣ୍ଡା ତରକାରୀ କେନ୍ତା ଦିଶୁଛେ ଯେ। ବହୁତ ବଢ଼ିଆ ଗ୍ରେଭି ବି ହେଇଛେ ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗୁଥିଲା। ଆଉ ଆଜିର ଲଞ୍ଚରେ ଆମର୍ ଅଣ୍ଡା ତରକାରୀ ଆଉ ଦାଲି ଥିଲା। ଆଦି ଉଠିଗଲା ଗୋ ମାଇ। ଶୁନ। ଏଡ଼କେ ଟିକେ ଦେଖ। ଏ ଆଡ଼େ ଦେଖି ଦେ ଦିଦି ଆଡ଼େ। ଇ କ୍ୟୁଟି ମୋର୍ ଭଉଣୀ ଏ, ମୋର୍ ମାମୁର୍ ଝିଅ। ନାନୀ ଆସିଛି, ନାନୀ ଆସିଛି, ନାନୀ ଆସିଛି ନା? ତୋ ଜିଜୁ ବି ଆସିଛନ୍। ଜିଜୁକେ ଦେଖିବୁ? ଜିଜୁକେ ଦେଖିବୁ କହିଲାକେ ହସି ଦଉଛି। ଆଉ ଏଟା ମୋର୍ ମାର କାକାଙ୍କର ଘର୍ ଏ, ଆଉ ଏଟା ମୋର୍ ମାମୁଁ ଘର୍। ଆଜି ଥିଲା ସଣ୍ଡେ, ଆର୍ ଆମେ ସନ୍ଧ୍ୟାରେ ନୂଆଖାଇର ସପିଂ କରବାର୍ ଲାଗି ବାହାରିଥିଲୁ, ତ ବନି ଆଡ଼େ ଟିକେ ପଲେଇ ଗଲୁ ତାହାକେ ଦେଖବାର୍ ଲାଗି। ଆଉ ଏବେ ଆମେ ବଲାଙ୍ଗୀର ଟାଉନ୍ ଭିତରକେ ପଲେଇ ଆସ୍ଲୁନ। ଆଉ ଫାଷ୍ଟ ମୋର୍ ପୁତୁରା ମାନଙ୍କର୍ ଲାଗି ଏଟା ତାକର୍ ସାର୍ଟ ମାନେ ଚୁଜ୍ କରବାର୍ ଥିଲା, ତ ହେଥିର୍ ଲାଗି ଏଟା ଏ ଦୁକାନରେ ତାକର୍ ଲାଗି ସାର୍ଟ ନେଉଛୁଁ। ଆଉ ବାକିଟା ମାନେ ମୁଇଁ କିଛି ସୁଟ୍ ହିଁ ନାଇଁ କରିପାରିନ। ସୋନା ବହୁତଟେ ହରବର ହେଉଥିଲେ। ଭିଡ଼ିଓକେ ମୁଇଁ ଇନ ରଖୁଛେଁ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଭିଡ଼ିଓର ତଲେ ଗୁଟେ ଲାଇକ୍ ଦେଇଦେବେ ଆଉ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ ଆଉ ସେୟାର ବି କରିଦେବେ। Thank you, thanks for watching.